ତ ଆଜି ଆମେ ଇ ଭିଡ଼ିଓରେ ଗୁଟେ ନୂଆ ଚେହେରା ଦେଖମା, ନୂଆ ବେପାରୀଙ୍କ ସହିତ ପରିଚୟ ହେମା। ଆଉ ମୁଇଁ ଅଛେଁ ସମ୍ବଲପୁର ବଡ଼ ବଜାର କୁଷ୍ଟା ପଡ଼ାନେ, ଯେନ୍ଟା କି ପୁରା ଫେମସ୍ ହେଇଯାଇଛେ। ତ ଆସୁନ୍, ମୁଇଁ ଟିକେ ଆପଣମାନଙ୍କୁ ଘର ଦୁଆର ଦେଖେଇ ଦଉଛେଁ, କେନ୍ ବାଟେ ଆପଣମାନେ ଯିବେ, ଆପଣଙ୍କୁ ଆଏବା ଯିବାକେ ପୁରା ସହଜ ହେବା। ଯେନ୍ତା କି ଆପଣମାନେ ଜାନିଛନ୍, ମୁଇଁ ଏଛେନ୍ ସମ୍ବଲପୁରର ଫେମସ୍ ଜାଗାରେ ଅଛେଁ, ସମ୍ବଲପୁର ବଡ଼ ବଜାର ଦୁର୍ଗା ମନ୍ଦିର ଛକ୍ ପୁରା ପପୁଲାର ହେଇସାରିଛେ। ଆର୍ ଇଟା ମେଡିସିନ ଦୁକାନ ବି ଆପଣମାନେ ଜାନି ସାରିଛନ୍। ଆର୍ ଦେଖୁନ୍, ଦୁର୍ଗା ମନ୍ଦିର ବି ଆପଣମାନେ ଜାନି ସାରିଛନ୍। ତ ଇ ଦୁର୍ଗା ମନ୍ଦିର ଛକ୍ରୁ ଆପଣମାନଙ୍କୁ ମାନେ ସିଧା ଯିବାର ନାଇଁନ କି ଆପଣମାନଙ୍କୁ ରାଇଟ୍ ସାଇଡ୍ ଯିବାର ନାଇଁନ। ଇ ମେଡିସିନ ଦୁକାନରୁ ଲାଗିକରି ଯେନ୍ ଗଲିଟା ଅଛେ, ଦେଖୁନ୍, ଇଟା ଯାଇଛେ କୁଷ୍ଟାପଡ଼ାକେ। ଚାଲୁନ୍, ଆର୍ ଘର ତକ୍ ଯିମା। ତ ଇ ଛକ୍ରୁ ଆମେ ଯିମା ରାଇଟ୍ ସାଇଡ୍କେ, ଆର୍ ବେଶୀ ବାଟ ନାଇଁନ, କମ୍ ବାଟ ଅଛେ। ଆର୍ ସମସ୍ତଙ୍କର ଘରେ ଦେଖୁନ୍ ବ୍ୟାନର ମାନେ ଲାଗିଛେ, ଆପଣମାନେ ବ୍ୟାନର ଦେଖିଲେ ଜାନି ପାରବେ। ମୁଇଁ ଆପଣଙ୍କୁ ବ୍ୟାନର ବି ଦେଖାମି। ଆଉ ଫାଇନାଲି ମୁଇଁ ଘରକେ ବି ପହଞ୍ଚି ସାରିଛେଁ। ଦେଖୁନ୍, ତାଙ୍କର ଘର ବାଟେ ଇଟା ଗୁଟେ ଲେଖା ଆପଣମାନେ ପାଇବେ। ଆଉ ଇଟା ସେ ଆଜ୍ଞାକର ଘରେ, ଆପଣମାନେ ଭଲ୍ ଭାବେ ଦେଖୁନ୍। ଆଉ ତାଙ୍କର ଯେନ୍ ବ୍ୟାନର ଦିଆ ହେଇଛେ, ସେଟା ଆପଣମାନେ ଭଲସେ ଦେଖୁନ୍, ଲେଖା ହେଇଛେ ବୈଷ୍ଣବୀ ହ୍ୟାଣ୍ଡଲୁମ୍। ତ ମୁଇଁ ତାଙ୍କର ଘରକେ ଏଣ୍ଟର ହେଇ ସାରିଛେଁ, ଆପଣଙ୍କୁ ଦେଖଉଛେଁ ଇନେ କେନ୍ତା କେନ୍ତା କଲେକ୍ସନ୍ ମାନେ ଅଛେ। ଦେଖୁନ୍, ଇନେ କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଅଛେ, ଆପଣମାନେ ଭଲସେ ଦେଖୁନ୍। ଇ ସବୁ ଆପଣମାନେ ପାଇବେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଅଛେ। ଆରେ ୱାହ, ବମକେଇ ଶାଢ଼ୀର ଗୁଟେ ଅଜୁବା କଲେକ୍ସନ୍ ଟେ ଦେଖବାକେ ମିଲଲା। ଧଡ଼ି କାମ ଦେଖୁନ୍, ପୁରା ଚକଚକେଇ ଯାଉଛେ। ଏଥିରେ ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆଏବା। ଇଟା ତ ଦେଖୁନ୍, ଇଟା ହାତେ ହେଲା 2 ହାତ, ଦେଖୁନ୍ 3 ହାତ, ତାର ବାଦେ 4 ହାତ, ବହୁତ ବଢ଼ିଆ। ତାର ବାଦେ ଦେଖୁନ୍ 5 ହାତ, ଆର୍ ଇଟା ପୁରା 6 ହାତ। ୱାଗୋ, ଦେଖୁନ୍, 3D କାମ ସାଙ୍ଗେ ଆପଣମାନଙ୍କୁ ଇ ରାଉଣ୍ଡ ସର୍କଲ୍ ରେ ମିଲୁଛେ ମୟୂରୀ। ଇଟା କେତେ ଲଗାବେ? ଆରେ ୱାହ, ଦେଖୁନ୍, ବଏନ ଗଲେ ତ କେନ୍ସି ସେଲିବ୍ରିଟି ନୁ କମ୍ ନାଇଁ ଲାଗବାର୍। ଆଉ ଆପଣମାନେ ଇ ଶାଢ଼ୀ ପିନ୍ଧବେ ତ ଆପଣମାନେ ବି ଗୁଟେ ସେଲିବ୍ରିଟି ନୁ କମ୍ ନାଇଁ ଲାଗନ୍। ଦେଖୁନ୍, ମୁଇଁ ଟିକେ ମୁହୁର କାମ ପାଖୁ ଦେଖେଇ ଦଉଛେ, ଦେଖିପାରଲେ? ଆର୍ ଇନ୍ତା ଦାମ ତ ସାଙ୍ଗେ ସାଙ୍ଗେ 10ଟା ନୁ ଅଧିକା ଅର୍ଡର ହେବା ଯେନ୍। ତ ଆସୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା ଆଉ ନୂଆ ବେପାରୀଙ୍କ ସହିତ ଭେଟଘାଟ ହେମା। ତ ଦେଖିଲେ ତ ଲାଗୁଛେ ମୁଇଁ ଆପଣଙ୍କନୁ ବଡ଼ ହେମି, ତ ବହେନ ହିଁ କହେମି, ଚଲବା ନା? ହଁ। ଠିକ୍। ତ ସବୁଠାନୁ ପହେଲା ଆପଣଙ୍କୁ ଜୁହାର। ଜୁହାର। କେନ୍ତା ଅଛନ୍? ଆଉ ନୂଆଖାଇ କେନ୍ତା ମାନଲେ? ବହୁତ ବଢ଼ିଆ। ବହୁତ ବଢ଼ିଆ ମାନଲେ। ତ ସବୁଠାନୁ ପହେଲା ମୁଇଁ କାଣା କହେମି, ଆପଣଙ୍କୁ ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ବହୁତ ବହୁତ ସ୍ୱାଗତ। ଆଉ ଯେନ୍ତା ଆମର ଅଡ଼ିଏନ୍ସ ଆପଣଙ୍କ ସାଙ୍ଗେ ଡାଇରେକ୍ଟ ଯୁଡ଼ି ପାରବେ, ଟିକେ ନିଜର ପରିଚୟ ଦେଇଦେବେ, ମୋବାଇଲ ନମ୍ବର, ଆଡ୍ରେସ୍ ସବୁ କିଛି। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ସୁମନ ମେହେର, ଆଉ ଆଡ୍ରେସଟା ହେଲା ବଡ଼ବଜାର କୁଷ୍ଟାପଡ଼ା, ବହୁତ ଫେମସ୍ ଜାଗା, ଆପଣମାନେ ପୁରାପୁରି, ପୁରାପୁରି। ପୁରା ଫେମସ୍ ଜାଗା ହେଇଗଲାନ ବଡ଼ବଜାର କୁଷ୍ଟାପଡ଼ା। ଆଜ୍ଞା। ଆଉ କଣ୍ଟାକ୍ଟ ନମ୍ବରଟା ହେଲା ମୋର୍ 7978259502। ଆଚ୍ଛା, ତ ଇନେ ଖାଲି ହ୍ୟାଣ୍ଡଲୁମ୍ ରହୁଛେ? ହଁ। ଆଚ୍ଛା, ତ କାଣା କାଣା ଭେରାଇଟି ମିଲିଯିବା ଆମକୁ ଇନୁ? ଆଜି ବହୁତ ସୁନ୍ଦର ସୁନ୍ଦର ଭେରାଇଟି ମାନେ ଅଛେ, ପୁଜୁତିଆ ସ୍ପେଶାଲ ଲାଗି। ଏବେ ତ ନୂଆଖାଇ ପଲେଇ ଗଲା, ପୁଜୁତିଆ ସ୍ପେଶାଲ ନୂଆ ନୂଆ କଲେକ୍ସନ ମାନେ ଅଛେ। ଯେନ୍ଟା ଲୋ ପ୍ରାଇସ୍ ରୁ ନେଇକି ହାଇ ପ୍ରାଇସ୍ ମାନେ ଅଛେ କଲେକ୍ସନ ମାନେ। ମିନିମମ୍, ମ୍ୟାକ୍ସିମମ୍? ମିନିମମ୍ ଟା ଅଛେ 700 ରୁ ଷ୍ଟାର୍ଟ ଅଛେ। ଆଉ ମ୍ୟାକ୍ସିମମ୍ 10,000 ତକ୍। 10,000 ତକ୍ ଅଛେ। ତ ଷ୍ଟାର୍ଟିଂରୁ କାଣା ଦେଖାବେ, ଶସ୍ତା କି ମହଙ୍ଗା ଦେଖାବେ? ନାଇଁ, ସବୁ ଭେରାଇଟିର ଦେଖାମା। ଆଚ୍ଛା, ଠିକ୍ ଅଛେ। ଆମକୁ ଟିକେ ଅନଲାଇନରେ ଇ ସବୁ ମିଲବା କି ନି, କେନ୍ତା? ହଁ, ଅନଲାଇନରେ ବି ପାଇଯିବେ। ମିଲବା ନା? ତ ଚଲୁନ୍, ଭିଡ଼ିଓକେ ଆମେ ଷ୍ଟାର୍ଟ କର୍ମା ଆଉ ପହେଲା କଲେକ୍ସନ୍ ଦେଖମା। ନୂଆ କାଣା ଆମକୁ ଦେଖବାକେ ମିଲବା, ଆମେ ଇ ଭିଡ଼ିଓରେ ଜାନମା। ଭିଡ଼ିଓକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖୁନ୍। ଦେଖୁନ୍, ସମ୍ବଲପୁର କୁଷ୍ଟାପଡ଼ାରୁ ନୂଆ ବେପାରୀ ଘରୁ କଲେକ୍ସନ୍ ଆଜି ଆମକୁ ଦେଖବାକେ ମିଲବା। ଦେଖୁନ୍, ସବୁଠାନୁ ପହେଲା କଲେକ୍ସନ୍। ତ ମୁଇଁ ଯାହା ମାନେ ଭାବୁଛେଁ, ଇଟା ପୁରାପୁରି ନୂଆ କଲେକ୍ସନ୍ ଏ। ଆଚ୍ଛା, ଇତାର ଆଉ ଟିକେ ଭାଗେ ଖୋଲିଦେବେ। ଦେଖୁନ୍, ଇଟା ମୁହଁ ସାଇଡ୍। ଆର୍ ବଡି ସାଇଡ୍ ପଲଟେଇ ଦେବେ। ଦେଖୁନ୍, ପୁରା ନୂଆ କଲେକ୍ସନ୍ ଏ। ପୁରାପୁରି ଜେନୁଇନ୍ ଦାମ ବତଉନ୍, ଯେନ୍ତା ସମସ୍ତେ ଖୁସ୍ ହେଇଯିବେ। 2600। 2600 ଟଙ୍କା। ଏଥି ବ୍ଲାଉଜ୍ ପିସ୍ ମିଲବା? ଟିକେ ଚେକ୍ କରିଦେବେ। ଦେଖୁନ୍, ନୂଆ କଲେକ୍ସନ୍ ଜାନି ନାଇଁ ପାରବାର୍, ନୂଆ କଲେକ୍ସନ୍। ନାଇଁ ନ। ଆଚ୍ଛା, ଠିକ୍ ଅଛି, 2600 ଟଙ୍କା ରେଞ୍ଜ ଅଛେ। ଇତାର ପରେ କାଣା ଦେଖବାକେ ମିଲବା ଆମକୁ? ଆଉ ବି 2600 ରେଞ୍ଜରେ ଅଲଗା ଅଲଗା ତାର ଭେରାଇଟି ମାନେ ଅଛେ। ଆଚ୍ଛା, ଦେଖୁନ୍, ଆଉ ଗୁଟେ 2600 ରେଞ୍ଜରେ କଲେ। ଡିଜାଇନରେ। ଆଚ୍ଛା, ଦେଖୁନ୍ ଡିଜାଇନ। ପୁରା ଆପଣମାନକୁ ଭଲସେ ଦେଖାମି, ଆର୍ ଭାଗି ଖୋଲିଦେବେ। ଦେଖୁନ୍, କେତେ ସୁନ୍ଦର ବାନ୍ଧ ପଡ଼ିଛେ, ଦେଖିପାରୁଛନ୍। ତଲେ ଡସି ଦେବେ, ଡିଜାଇନ ଭଲସେ ଦେଖି ହେବା। ତଲେ ପକେଇଦେବେ, ଆର୍ ପୁରା ଫାଇନାଲ ଦାମ ବତଉନ୍। 2600 ସେଟା ବି। ଫାଇନାଲ 2600। ଚାଲ, ଠିକ୍, ବଢ଼ିଆ ଦାମ ବତଉଛନ୍। କ୍ୱାଲିଟି ଚେକ୍ କର୍ମା, ଦେଖୁନ୍, ତ କ୍ୱାଲିଟି ତ ବଢ଼ିଆ ଅଛେ। ଆଉ ବୁନେଇ ଟିକେ ଦେଖମା, ଦେଖୁନ୍, ପୁରା ଟାଇଟ୍ ବୁନେଇ ଏ, ଆଉ ବିଲକୁଲ ବି ଜାଲି ଜାଲି ନାଇଁନ। ତ ଆମେ ଗୁଟେ ଶାଢ଼ୀର ଲେନ୍ଥ ଚେକ୍ କର୍ମା, ଲମ୍ବା ଚଉଡ଼ା ଆସ୍ବା କି ନାଇଁ। ଇ ଶାଢ଼ୀ ଆମେ ଦେଖଲା ପରେ ଗୁଟେ ଡିଜାଇନ୍ ଚେକ୍ କର୍ମା। ଆଚ୍ଛା, ଦେଖଲା ବଡି ସାଇଡ୍ ମୁହଁ। 2600। ବହୁତ ସୁନ୍ଦର କଲେକ୍ସନ୍। ଦେଖୁନ୍, ନୂଆ ନୂଆ କଲେକ୍ସନ୍ ଦେଖବାକେ ମିଲୁଛେ, ଆଉ ପୁରା କମ୍ ଦାମରେ ଦେଖବାକେ ମିଲୁଛେ। ଇତାର ପରେ ଆଉ କାଣା ବାହାରିବା ଆମେ ଦେଖମା। ତ ଆଜି ଆପଣଙ୍କୁ ପୁରା 10,000 ତକ୍ କଲେକ୍ସନ୍ ଦେଖବାକେ ମିଲବା। ଦେଖୁନ୍ ଇ ଶାଢ଼ୀ, ତ ଇ ଶାଢ଼ୀର ଆମେ ଲେନ୍ଥ ଚେକ୍ କର୍ମା, ଆଉ ମୁଇଁ ଯାହା ଏକ୍ସପେକ୍ଟ କରୁଛେଁ, ମାନେ 3000 ଭିତରେ ଆସ୍ବା ଇ ଶାଢ଼ୀ। ଏଟା ବି ସେଇ 2600। 2600 ଟଙ୍କା। ଦେଖୁନ୍, ପୁରାପୁରି ନୂଆ ପ୍ୟାଟର୍ନ ଏ, ଦେଖି ପାରୁଛନ୍, ପିଓର ସୂତା ଆଉ ହ୍ୟାଣ୍ଡମେଡ୍ ଶାଢ଼ୀ ଏ। ତ ବହେନ, ଆମକୁ ଇ ଶାଢ଼ୀ ଟିକେ ମାପିକିରି କି କନଫର୍ମ କରିଦଉନ୍, ଆକ୍ଚୁଆଲି 5.5 ମିଟର ଆସ୍ବା କି ନାଇଁ, 12 ହାତ ଆସ୍ବା କି ନାଇଁ? ଏଟା ଦେଖେଇଦମା ଶାଢ଼ୀ। ଚଲୋ, ତ ଏଥି ବ୍ଲାଉଜ ପିସ୍ ନାଇଁ ନ? ବ୍ଲାଉଜ ପିସ୍ ନାଇଁ। ଚଲୋ, ଠିକ୍ ହେ। ତ ଦେଖୁନ୍, ଇଟା ହାତେ ହେଲା 2 ହାତ, ଦେଖୁନ୍, 3 ହାତ, ତାର ବାଦେ 4 ହାତ, ବହୁତ ବଢ଼ିଆ। ତାର ବାଦେ ଦେଖୁନ୍ 5 ହାତ, ଆର୍ ଇଟା ପୁରା 6 ହାତ, ଠିକ୍। ତ ଶାଢ଼ୀର ଲେନ୍ଥ ପୁରା ଠିକ୍ ଅଛେ, ଆଉ ତାର ଚଉଡ଼ା ବି ଚେକ୍ କରିଦେମା। ଦେଖୁନ୍, ବହେନକର ହାଇଟ୍ ହିସାବେ କିଛି ନାଇଁ ହେଲେ ବି 5.4 ଇଞ୍ଚ ତ ଥିବେ। ଦେଖୁନ୍, ଚଉଡ଼ା ବି କିଛି ଅସୁବିଧା ନାଇଁନ। ତ ମୁଇଁ ସବୁ ଜାଗାରେ ଯାଏସି ଆଉ ସମସ୍ତଙ୍କୁ ପଚରାସି, ମୁଇଁ ଆପଣଙ୍କୁ ବି ପଚରାମି, ଆପଣଙ୍କର ଫେଭରେଟ୍ କଲର୍ କେନ୍ଟା ଏ? ମୋର ଫେଭରେଟ୍ ହେନ୍ତା ତ କିଛି ନାଇଁ ନ। ଫେର୍ ବି କିଛି ସବୁଟା। କେନ୍ ଗୁଟେ କଲର୍ ନାଁ ଧର। ପିଙ୍କ। ଆରେ ବାପ ରେ ବାପ, ବହୁତ ଖତରନାକ ନାଁଟେ ଧରିଛନ୍, ପିଙ୍କ କଲର୍। ସବୁ ନାନୀ ବହେନକର ଫେଭରେଟ୍ କଲର୍ ଏ। ଦେଖୁନ୍ ଇ କଲେକ୍ସନ୍। ଏଟା ବି ସେମ୍ ପ୍ରାଇସ୍ ରେ। 2600। ଆରେ ବାହ, ମାଇଣ୍ଡ ବ୍ଲୋଇଂ କଲେକ୍ସନ୍ ଦେଖୁନ୍, ମାଇଣ୍ଡ ବ୍ଲୋଇଂ କଲେକ୍ସନ୍। ତ ଆପଣମାନେ ଜଲଦି ଜଲଦି ପହଞ୍ଚୁନ୍, ପୁଅ୍ ଜୁତିଆ ଲାଗି ବହୁତ ସୁନ୍ଦର ସୁନ୍ଦର କଲେକ୍ସନ୍ ଦେଖବାକେ ମିଲୁଛେ। ପୁରା ଦିଲ ଖୁଶ ହୋ ଗୟା। ଦେଖୁନ୍ ବାନ୍ଧ କେନ୍ତା ପଡୁଛେ, ପୁରା 2600। 2600 ପୁରା। ଆଚ୍ଛା, ଦେଖୁନ୍, ପୁରା 2600 ପଡ଼ବା, ଲେକିନ୍ ଆପଣମାନେ କ୍ଲିୟର ହେଇଯାଉନ୍, ଇ ସବୁଥି ବ୍ଲାଉଜ ପିସ୍ ନାଇଁ ନ। ନାଇଁ ଆସେ। ଯେନ୍ଥି ଆସବା ଆମକୁ କ୍ଲିୟର କରିଦେବେ। ହଁ। ଠିକ୍, ନେକ୍ସଟ କଲେକ୍ସନ୍ ଦେଖୁନ୍, ଇତାର ଡିଜାଇନ୍ ଦେଖମା, ୱାଓ। ତ ଆଜିର ଭିଡ଼ିଓରେ ଏନ୍ତା କଲେକ୍ସନ୍ ଦେଖବାକେ ମିଲୁଛେ, ଯେନ୍ତା କି କେନ୍ସି ଜାଗାରେ ଦେଖା ନାଇଁ ହେଇଥିବା। 2600ରେ ଅଛି। ଇ ସବୁ 2600। 2600ରେ। ଦେଖୁନ୍ କଲେକ୍ସନ୍। ତାର ଆଞ୍ଚଲ ସାଇଡ୍‌ଟା ଦେଖିଦେମା, ବିଲକୁଲ ହାତ ଛଡ଼ା ନାଇଁ କରୁନ୍, ଗୁଟେ ବି ଡିଜାଇନ୍ ଦେଖବାଟା ମାତ୍ର 2600। ମାତ୍ର 2600। ବହୁତ ବଢ଼ିଆ, ଅନବିଲିଭେବଲ୍ ପ୍ରାଇସ୍। ଆଉ କଲେକ୍ସନ୍ ମାନେ ଦେଖଉଛନ୍, 2600 ଟଙ୍କାରେ ମହଙ୍ଗା ମହଙ୍ଗା ଶାଢ଼ୀ ଲେଖେ ଡିଜାଇନ୍ ମାନେ ଆସୁଛେ। ତାର ବାଦେ ଦେଖୁନ୍ ଆର୍ ଗୁଟେ କଲେକ୍ସନ୍, 2600। ଆଗରୁ ଆମେ ଇ ଶାଢ଼ୀ ଦେଖିଛୁଁ, ଲେକିନ୍ ଅଲଗା କଲର୍ ଦେଖିଥିଲା, ଇ କଲର୍‌ରେ ଦେଖି ନାଇଁ ଥାଇ। ଦେଖୁନ୍, ଇଟା ବି 2600 ଟଙ୍କାରେ ଆସୁଛେ। ତଲେ ପକେଇଦେବେ, ତଲେ ପକାଲେ ପୁରା ଡିଜାଇନ୍ ଭଲସେ ଦେଖି ହେସି। ଦେଖୁନ୍, ଆପଣମାନେ 2600 ଟଙ୍କାରେ ପାଇବେ। ତ ମୁଇଁ ସୋଚ୍ ହାକବାର ନାଇଁ କି ଫାକବାର ନାଇଁ, ଆପଣମାନେ ଆସୁନ୍, ନିଜର ଆଖି ସାମନାରେ ଦେଖୁନ୍, ହାତେ ଛୁନ୍, ଆପଣମାନେ ଜାନିପାରବେ ଶାଢ଼ୀର କ୍ୱାଲିଟି କେନ୍ତା ଅଛେ। ଦେଖୁନ୍, ୱାଓ, ଇଟା ବମକେଇ ଶାଢ଼ୀ। ବମକେଇ ଶାଢ଼ୀ। ବମକେଇ ଶାଢ଼ୀ। ବମକେଇ ଶାଢ଼ୀ ଆମେ ଆଗରୁ ଅନେକ କିସମର ଦେଖିଥିଲା, ହେଲେ ଇଟା ଗୁଟେ ନୂଆ କିସମର ବମକେଇ ଶାଢ଼ୀ ଏ। ଆର୍ ଇଥି ବ୍ଲାଉଜ ପିସ୍ ଆଏବା? ଟିକେ ବତେଇ ଦେବେ, ବ୍ଲାଉଜ ପିସ୍ ଅଛେ କି ନାଇଁ? ଏଥିରେ ବ୍ଲାଉଜ ପିସ୍ ଅଛି। ଆସ୍ବା, ଆସ୍ବା। ଆର୍ ଦେଖୁନ୍, ଆଁଚଲ ବି ବାନ୍ଧ ବାଲା ଏ, ମାନେ ନର୍ମାଲ ବାଲା ନୁହେଁ ସେ। କେତେ କହୁଛନ୍? 3000। 3000 ଟଙ୍କା। ଦେଖୁନ୍, ପୁରା ଭଲ୍ ଭାବେ 3000 ଟଙ୍କାରେ ଆପଣମାନେ ପାଇଯିବେ। ତ ବହେନ କର୍ନେ ଅନଲାଇନ୍ ଅଫଲାଇନ୍ ଦୁହି ସୁବିଧା ଆଭେଲେବଲ୍ ଅଛେ। ଆପଣଙ୍କୁ ଯେନ୍ତା ସୁବିଧା ଦରକାର ଆସିକିରି ନେଇପାରବେ। ଦେଖୁନ୍, ୱାଓ, କଲେକ୍ସନ୍ ଦେଖୁନ୍, ପୁରାପୁରି ଅଫିସିଆଲ ପ୍ୟାଟର୍ନ ଏ। ଦେଖୁନ୍, ଡକ୍ଟର କାମ କରୁଛନ୍ କି MLA କାମ କରୁଛନ୍ କି କିଛି ବି କାମ କରୁଛନ୍, ବହୁତ ବଢ଼ିଆ ଲାଗବା, ପର୍ସନାଲିଟିକେ ବହୁତ ବଢ଼ିଆ ମ୍ୟାଚ୍ କରୁଛେ। ଦେଖୁନ୍ କଲେକ୍ସନ୍। ଏଥିରେ ବ୍ଲାଉଜ ପିସ୍ ପାଇଯିବେ। ଆଚ୍ଛା, ଇଥି ବ୍ଲାଉଜ ପିସ୍ ଆସ୍ବା। ଆସ୍ବା। ଆର୍ ଲାଷ୍ଟ ଦାମ ପଡ଼ବା କେତେ? 3200। 3200 ଟଙ୍କା। ଦେଖୁନ୍ କଲେକ୍ସନ୍, ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍ ଇ ସବୁ ଭେରାଇଟି। ଆର୍ ଇତାର ଦେଖୁନ୍ ସୁମତି କଲର୍, ସୁମତି କଲର୍‌ରେ କାଣା ଅଛେ, ଗୁଟେ କାଁ କାଁ କଲର୍ ମାନେ ଅଛେ। ଆର୍ ଦେଖୁନ୍, ଇଟା ଥାନ ଶାଢ଼ୀ ଏ। ଥାନ ଶାଢ଼ୀ। ଥାନ ଶାଢ଼ୀ ଦେଖି ପାରୁଛନ୍। ଆଚ୍ଛା, ଆମକୁ ଟିକେ ତଲେ ପକେଇ ଦଉଥିବେ ତ, ମାନେ ଟିକେ ସେ ଛାଏ ପଡ଼ଲା ଲେଖେନ୍ ଲାଗୁଛେ, ଡିଜାଇନ୍ ଦେଖି ନାଇଁ ହେବାର୍। ତ ଇତାର ପରେ ନେକ୍ସଟ କଲେକ୍ସନ୍ ଦେଖମା। ଆରେ, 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 ଦେଖୁନ୍, କଡ଼ା ଡିଜାଇନଟା ବହେନ ଘରେ ଦେଖୁଛନ୍। ମୁଇଁ ତ ଅନେଷ୍ଟଲି କହୁଛେଁ, ଇ କଲେକ୍ସନ୍ ଫାର୍ଷ୍ଟ ଟାଇମ୍ ଦେଖୁଛେଁ। ଦେଖୁନ୍, ତ ଇ ପୁଅଜୁତିଆକେ ଯଦି ନୂଆ ପିନ୍ଧବାକେ ଚାହୁଁଛନ୍, ଡିଫରେଣ୍ଟ ପିନ୍ଧବାକେ ଚାହୁଁଛନ୍, ତ ଆସୁନ୍, ଆପଣମାନେ ପାଇଯିବେ। ଇଟା ସୂତା ଧଡ଼ିରେ ଅଛେ। ଆର୍ ଦେଖମା ଆଉ କେନ୍ତା ଭେରାଇଟି ବାହାରିବା। ଆରେ ବାହ, ହରିଣ ବାଲା କଲେକ୍ସନ୍। ଇଟା ତ 3700, 3800 ତକ୍ ପଲେଇ ଆଏସି। ବାକି ଇଟା କେତେ? 3800। ଇଟା ତ ପୁରା ସରକାରୀ ଦାମ, ଇଟା କମବାର୍ ନାଇଁ କି ବଢ଼ବାର୍ ନାଇଁ। ଦେଖୁନ୍, 3800 ରେଞ୍ଜ ଅଛେ। ଆର୍ ଦେଖମା କେନ୍ତା ଭେରାଇଟି ଆସବା। ଦେଖୁନ୍, ପୁରା ଥାପି ଥି ଖାଲି ଥାପି ମାରି ମାରି ରଖା ହେଇଛେ ନୂଆ ନୂଆ କଲେକ୍ସନ୍। ଦେଖୁନ୍, ନୂଆ ଡିଜାଇନ୍, ପୁରା ନୂଆ ଡିଜାଇନ୍ ଏ, ପୁରାପୁରି ଫାଇନାଲ୍ ଦାମ ବତାବେ, ଇଟା କେତେ ଟଙ୍କା ଲଗାବେ? 3700। 3700। ଦେଖୁନ୍ ଭେରାଇଟି, ଦେଖୁନ୍ ପୁରା ଭଲସେ ମୁଇଁ ପାଖୁ ଦେଖଉଛେଁ। ଇଟା ଡାର୍କ କଫି ଏ, ଆପଣମାନେ ବ୍ଲାକ୍ ନାଇଁ ଭାବବେ। ଆର୍ ଦେଖୁନ୍ ଡିଜାଇନ୍, ୱାଓ, ଖୁସ୍ ହେଇଗଲି ଆଜି କଲେକ୍ସନ୍ ଦେଖିକରି। ପୁରା ନୂଆ ନୂଆ ଭେରାଇଟି ଦେଖବାକେ ମିଲୁଛେ। ତ ଜଲଦି ଜଲଦି ଆପଣମାନେ ଇ ଭିଡ଼ିଓକେ ନାନୀ, ବହେନ, ମା, ମଉସୀ, ବାଇ, ଗାଁ, ପଡ଼ା, ସହର ସବୁଠାନେ ଭିଡ଼ିଓକେ ସେୟାର କରୁନ୍, ଯେନ୍ତା ଇ ଭିଡ଼ିଓ ସମସ୍ତଙ୍କ ପାଖକେ ପହୁଞ୍ଚି ପାରବା। ଦେଖୁନ୍ କାମ କେନ୍ତା ହେଇଛେ, ସାଇନିଂ ୱାର୍କ ଆପଣମାନଙ୍କୁ ମିଲୁଛେ। ଇତାର କେତେ ରେଟ୍ ଲଗାବେ? 3900। 3900 ଟଙ୍କା। ନେକ୍ସଟ କଲେକ୍ସନ୍ ଦେଖୁନ୍, ବ୍ଲୁ କଲର୍ ଦେଖଲେ ତ ମୋର୍ ମନର୍ ମଇନା ଉଡ଼ି ଯାଇସି ଆର୍ ଥାବେ ନାଇଁ ରହେ। ସେ ବମକେଇ ପ୍ୟାଟର୍ନ। ବମକେଇ ପ୍ୟାଟର୍ନ। ଆଚ୍ଛା, ଆଚ୍ଛା। ଆରେ ୱାହ, ଇଟା ସୂତା ଧଡ଼ି କି ସିଲ୍କ ଧଡ଼ି ଏ? ସିଲ୍କ ଧଡ଼ି। ଟିକେ ପାଖିଏ ଲଗେଇଦେବେ। ଆରେ ୱାହ, ବମକେଇ ଶାଢ଼ୀର ଗୁଟେ ଅଜୁବା କଲେକ୍ସନଟେ ଦେଖବାକେ ମିଲଲା। ଧଡ଼ି କାମ ଦେଖୁନ୍, ପୁରା ଚକଚକେଇ ଯାଉଛେ। ଏଥିରେ ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆଏବା। ପୁରାପୁରି ଲାଷ୍ଟ ଦାମ ବତ, ଯେନ୍ତା ଲୋକ୍ ଦୌଡ଼ି ଦୌଡ଼ି ପହଞ୍ଚିବେ। 3000। 3000। ଦେଖୁନ୍, ଇନ୍ତା ଇନ୍ତା କଲେକ୍ସନ୍ ଆର୍ କେନ୍ସି ଠାନେ ମିଲବାଟା ମୁସ୍କିଲ ଏ। ନେକ୍ସଟ କଲେକ୍ସନ୍ ଦେଖୁନ୍, ଆହ ତରିକା ବହେନ କରେ ଖାଲି ମୋର୍ ଫେଭରେଟ୍ କଲର୍ ଉପରେ ଦେଖୁଛନ୍, ବ୍ଲୁ କଲର୍। ଦେଖୁନ୍, କାମ କେନ୍ତା ହେଇଛେ। ବାନ୍ଧ ମୁଇଁ ଆପଣଙ୍କୁ ପୁରା 4K HD ହିସାବେ ଦେଖାମି। ଇଟା କେତେ ଲଗାବେ? 3800। 3800 ଟଙ୍କା। ବହୁତ ବଢ଼ିଆ, ଏକ୍ସେଲେଣ୍ଟ କଲେକ୍ସନ୍। ଆରେ ବାପରେ, ବ୍ୟାକ୍ ଟୁ ବ୍ୟାକ୍ ବହେନ କରି ଚୋଟ ମାରୁଛନ୍ ବ୍ଲୁ କଲର୍ ଉପରେ। ଦେଖୁନ୍, 3D pattern ଉପରେ ଶାଢ଼ୀ ଆସୁଛେ। ଦେଖୁନ୍ କଲେକ୍ସନ୍। ସାଇନିଂ କଲର୍ ଉପରେ ଏଇଟା। ସାଇନିଂ କଲର୍ ଉପରେ। ସାଇନିଂ ଆସୁଛେ। ଆଚ୍ଛା, ଇଟା ଆମକୁ ଫାଇନାଲ୍ ଲଗାବେ? 3800। 3800 ଟଙ୍କା। ନେକ୍ସଟ କଲେକ୍ସନ୍ ଦେଖୁନ୍, ମେରୁନ୍ ୱିଥ୍ ଗ୍ରୀନ୍ କଲର୍‌ରେ ଅଛେ। ଦେଖୁନ୍, ଇତାର ପୁରା ବାନ୍ଧ ଆପଣମାନଙ୍କୁ ଦେଖାମି। ଇ ଉଲ୍ଟେଇ ଦେବେ, ଉଲ୍ଟେଇ ଦେବେ। ଦେଖୁନ୍, ଇତାର ମୁହଁଟା ଦେଖେଇ ଦେବେ। ଆଚ୍ଛା, ଆଚ୍ଛା, ଦେଖୁନ୍, ମୁହୁର ବାନ୍ଧ ଆପଣମାନେ ଭଲସେ ଦେଖୁନ୍। ତ ସ୍କ୍ରିନସଟ୍ ମାରୁଥିବେ, ନାହେଲେ ଫେର୍ ଆପଣମାନେ ଗୁପା ହେଇଯିବେ। କେନ୍ କଲେକ୍ସନ୍ ଆପଣମାନେ ଦେଖିଥିଲେ ଜାନି ନାଇଁ ପାରନ୍। ଇଟା କେତେ ଲଗାବେ? 3800। 3800 ଟଙ୍କା। ନେକ୍ସଟ କଲେକ୍ସନ୍ ଦେଖୁନ୍, ଆଉ ଗୁଟେ 3D pattern ହିସାବେ ଶାଢ଼ୀଟେ ଆସୁଛେ, ପୁରା ଭଲ୍। 3800। 3800। ୱାଓ, ଦେଖୁନ୍, କମ୍ କମ୍ ଦାମରେ ମହଙ୍ଗା ମହଙ୍ଗା ଶାଢ଼ୀ କଲେକ୍ସନ୍ ଦେଖି ପାରୁଛନ୍, 3800। ମତେ ଏନ୍ତା କାଁ ହେଲା ଯେ ମୋର୍ ଭିତରର୍ ଆତ୍ମା କହୁଛେ, ପହେଲା ଭିଡ଼ିଓ ବୋଲି କମ୍ ଦାମ ବତଉଛେ, ଏନ୍ତା ନାଇଁ ହୁଏ ତ? କଷ୍ଟମର ଆଇଲା ପରେ ଦାମ ବଢ଼ିଯିବା? କଷ୍ଟମର ଆଇଲା ପରେ ବି ସେମ୍ ରେଟ୍ ରହବା। ଚାલો, ଠିକ୍ ହେ, ଠିକ୍ ହେ। ତ ଦେଖମା, ଆଉ କେନ୍ କିସମର ଶାଢ଼ୀ ବାହାରିବା? 3800ରେ। 3800। ଦେଖୁନ୍, ଆଉ ମହଙ୍ଗା ଶାଢ଼ୀ ଘିନବାର ଦରକାର ନାଇଁ, ସାନ୍ ଶାଢ଼ୀରେ ଦେଖୁନ୍ ମହଙ୍ଗା ଶାଢ଼ୀର ଡିଜାଇନ୍ ଆସୁଛେ। ତ ଆସୁନ୍ ଆପଣମାନେ, ସାଇକେଲ ଦି ଆସୁନ୍, ଟେମ୍ପୁରେ ଆସୁନ୍, ବାଇକରେ ଆସୁନ୍, ଉଡ଼ାଜାହାଜରେ ଆସୁନ୍, ଯେନ୍ତା ଆସୁଛନ୍ ଜଲଦି ଜଲଦି ଆସୁନ୍। ବହୁତ ଖାସ୍ ଖାସ୍ କଲେକ୍ସନ୍ ଦେଖବାକେ ମିଲୁଛେ। ପୁଅ ଜୁତିଆ ଲାଗି ଖାସ୍ ଇ ସବୁ ଆସିଛେ। ଦେଖୁନ୍ କଲେକ୍ସନ୍ ଭେରାଇଟି। ତ ବେପାରୀ ଆଜ୍ଞାକର ନଜର ପଡ଼ବାର ଆଗରୁ ଆପଣମାନେ ପହୁଞ୍ଚୁନ୍, ନାହେଲେ ସରିଯିବା, ଷ୍ଟକ୍ ଆଉଟ୍ ହେଇଯିବା। ସବୁଠାନ୍ ପହେଲା କଲ୍ କରୁନ୍, ମେସେଜ୍ କରୁନ୍, ନାହେଲେ ଘରକେ ଭିଜିଟ୍ କରୁନ୍, ପାଇଯିବେ। ବଢ଼ିଆ ବଢ଼ିଆ ମାଛ ହେଇଛେ ତ। ଦେଖୁନ୍, କାତି ବାଲା ମାଛ ଏ, ଦେଖୁନ୍। ପେରେ ପେରେ ମଡେଲରେ ଅଛେ। ପେରେ ପେରେ କଲେକ୍ସନ୍ ଏ ନାଇଁ? ଦେଖୁନ୍, ଆର୍ ପୁରାପୁରି ଲାଷ୍ଟ ଦାମ। 3500। 3500 ଟଙ୍କା। ତ ସବୁ କଲେକ୍ସନ୍ ଦେଖି ପାରୁଛନ୍, ଦାମ ଜାନି ପାରୁଛନ୍। ଯେନ୍ ଶାଢ଼ୀ ଆପଣଙ୍କୁ ଭଲ୍ ଲାଗୁଛେ, ଯେନ୍ ଶାଢ଼ୀ ଆପଣଙ୍କର ବଜେଟ୍‌ରେ ଆସୁଛେ, ସାଙ୍ଗେ ସାଙ୍ଗ, ସାଙ୍ଗେ ସାଙ୍ଗ ନାଇଁ, ଇମିଡିଏଟ୍ ଅର୍ଡର କରୁନ୍। ଦେଖୁନ୍ କଲେକ୍ସନ୍, ପୁରା ଠେସି ଠେସି କରି ବୁନା ହେଇଛେ ଇ ଶାଢ଼ୀ। ଇଟା କେତେ ଲଗାବେ? 3400। 3400 ଟଙ୍କା। ମୋର୍ କଥା ଶୁନିକରି ବହେନ କରି ହସି ନଉଛନ୍। ମୁଇଁ ଟିକେ କମେଡି ନାଇଁ କଲେ ମଜା ନାଇଁ ଲାଗେ। ଦେଖୁନ୍ କଲେକ୍ସନ୍, ଆରେ ୱାହ, ଡିଜାଇନ୍ ଆପଣମାନେ ଦେଖୁନ୍। ଆଚ୍ଛା, ଇଟା ମୋର୍ 2900 କଲେକ୍ସନରେ ବ୍ଲାଉଜ ପିସ୍ ଦୁଇଟା। 2900ରେ ବ୍ଲାଉଜ ପିସ୍? Blouse piece. ଦେଖମା, ଦେଖମା କେନ୍ତା କଲେକ୍ସନ୍ ଏ। ଆଚ୍ଛା, ଥାନ୍ ଶାଢ଼ୀ ଏ। ଥାନ୍ ଶାଢ଼ୀ। ଥାନ୍ ଶାଢ଼ୀ। ଇଟା ଗୁଟେ ଅଜୁବା ଡିଜାଇନ୍ ହେଇଛେ, ଦେଖି ପାରୁଛନ୍, 2900 ମାତ୍ର। ଆଚ୍ଛା, ଯେନ୍ତା କଲେକ୍ସନ୍ ଦେଖଉଛନ୍, ଖାଲି ନାନୀ ବହିନ ପିନ୍ଧବେ କି ମୋର୍ ବାଇ ମାନେ ବି ପିନ୍ଧି ପାରବେ? ସଭେ ପିନ୍ଧି ପାରବେ। ସଭେ ପିନ୍ଧି ପାରବେ। ଚାલો, ଠିକ୍ ହେ। ଦେଖମା ଆର୍ ଗୁଟେ କଲେକ୍ସନ୍, ଅରେଞ୍ଜ ଆଉର୍ ବ୍ଲାକ୍ କଲର୍‌ରେ ଦେଖୁନ୍, ଅରେଞ୍ଜ ଆଉ ବ୍ଲାକ୍ କଲର୍। ଇଟା କେତେ ଲଗାବେ? ଇଟା ବି ସେ 2900। ଆରେ ୱାହ, ଦେଖୁନ୍, ମୁଗେମ୍ବୋ ଖୁସ୍ ହୁଆ ଆଜିର୍ କଲେକ୍ସନ୍ ଦେଖିକରି। ନେକ୍ସଟ ଭେରାଇଟି ଦେଖୁନ୍। ବି 2900ରେ। ଆରେ ରେ ରେ, ଦେଖୁନ୍, ମେରୁନ୍ ଆଉ ରେଡ୍ କମ୍ବିନେସନ୍‌ରେ ୱାର୍କ ଦେଖୁନ୍। ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍ ସାଙ୍ଗେ। ଗଜବ କଲର୍ ଆଉ ଟେକ୍ସଚର ପଡ଼ିଛେ। 2900। 2900। क्या बात है! ଦେଖୁନ୍, ଡାର୍କ ମଠା ଆଉ ଡାର୍କ କଫି ହେ ନା? କି ମେରୁନ୍ ହେ ଇଟା? Maroon colour. Maroon ହେ ନି? ଠିକ୍, ଠିକ୍, ଠିକ୍। ମାନେ ମୋଷ୍ଟ ଡିମାଣ୍ଡିଂ କଲର୍ ହେ। ଦେଖୁନ୍, ସମ୍ବଲପୁରୀ ଶାଢ଼ୀର ସବୁଠାନୁ ମୋଷ୍ଟ ଡିମାଣ୍ଡିଂ କଲର୍ ହେ, ହାଇଏଷ୍ଟ ସେଲ୍ ଇ କଲର୍ ଉପରେ ଶାଢ଼ୀ ହେସି। ଦେଖୁନ୍, ଇଟା ବି ପଡ଼ିଛେ ଆମକୁ 2300। 2300 ଟଙ୍କା। ଠିକ୍, ଆର୍ ଦେଖମା କଲେକ୍ସନ୍। ଏଟା ବି 2300ରେ। ଆରେ ବାହ, ଦେଖୁନ୍, ହାଫ୍ ହାଫ୍‌ରେ ସପ୍ଟା ଶାଢ଼ୀ ମାତ୍ର, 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 ମାତ୍ର 2300 ଟଙ୍କାରେ ଆପଣମାନେ ପାଇଯିବେ। କାମ ଦେଖୁନ୍, ଲାଇଟ୍ କଲର୍ କଲେକ୍ସନ୍, ଯେନ୍ ମାନେ ଡାର୍କ କଲର୍ ପସନ୍ଦ ନାଇଁ କରନ୍, ତାଙ୍କର୍ ଲାଗି ସବୁଠାନୁ ବେଷ୍ଟ କଲେକ୍ସନ୍ ହେ। ତାର୍ ବାଦେ ଦେଖୁନ୍ ଇ କଲେକ୍ସନ୍। 2300ରେ। 2300, ସପ୍ଟା ଶାଢ଼ୀ ମିଲୁଛେ 2300 ଟଙ୍କାରେ। ଦେଖୁନ୍, ସପ୍ଟା ଶାଢ଼ୀ 2300 ଟଙ୍କାରେ। ଖୁଜି ଖୁଜି ନୁରି ନୁରି ଜୁତା ଚପଲ ଛିଡ଼ି ଯିବା, ଫେର୍ ବି ନାଇଁ ମିଲେ। ଦେଖୁନ୍, ମାତ୍ର 2300 ଟଙ୍କାରେ ସପ୍ଟା ଶାଢ଼ୀ। ଦେଖୁନ୍, ବିଗେଷ୍ଟ ସେଲ୍ ନୁ ବି, ମାନେ ବିଗେଷ୍ଟ ସେଲ୍ ଲାଗଲା ପୁଞ୍ଜୁତିଆ ଲାଗି ସମ୍ବଲପୁରୀ ଶାଢ଼ୀ। ନେକ୍ସଟ ଦେଖୁନ୍, ଆରେ ବାହ! ଡବଲ ବର୍ଡରରେ ରାମା ଗ୍ରୀନ୍ କଲର୍। ଆଚ୍ଛା, ଆଚ୍ଛା, ଡବଲ ଟୋନ୍ କଲର୍। ଆଚ୍ଛା, ସାଇନିଂ ହଉଛେ ନି? ଆରେ ବାହ! ଦେଖୁନ୍, ଇ ଶାଢ଼ୀ ପିନ୍ଧିକରି ଯଦି ଭଟା ଦେଇ ବାହାରି ନେଇଛନ୍, ପୁରା ମୟୂରୀ ପଏଙ୍କ ଲେଖେ ଚମକିବା। ଦେଖୁନ୍, ମୟୂରୀ ପଏଙ୍କ କେନ୍ତା ଚମକିସି, ମୟୂରୀ କେନ୍ତା ଚମକିସି, ଆପଣମାନେ ଜାନିଛନ୍। ପୁରା ସୂର୍ଯ୍ୟ କିରଣ ପଡ଼ିଗଲେ ପୁରା ଚକ୍ କରସି, ହେନ୍ତା ଇ ଶାଢ଼ୀ ପୁରା ଚକ୍ କରୁଛେ। ଦେଖୁନ୍, ପୁରା ଆଁଖ୍ ଝିଲମିଲେଇ ଯିବା। ଇଟା କାଣା ଏ? କେଁଛ ଏ କି ଝୁରି ଏ କି? ଝୁରି ଏ। ଚଲୋ, ଠିକ୍, ଠିକ୍, ଠିକ୍। ତିମି ମାଛ ଏ। ତିମି, ୱାଗୋ। ଦେଖୁନ୍, 3D କାମ ସାଙ୍ଗେ ଆପଣମାନକୁ ଇ ରାଉଣ୍ଡ ସର୍କଲରେ ମିଲୁଛେ ମୟୂରୀ। ଇଟା କେତେ ଲଗାବେ? 6000। ଏକ ନମ୍ବର, ଦିଲ ଖୁଶ, ଦିଲ ଖୁଶ। ପାଟ ସୂତା ଧଡ଼ିରେ ମାଛ ଡିଜାଇନ ସାଙ୍ଗେ ତାରା ଡିଜାଇନ, 6000 ଟଙ୍କା। ନେକ୍ସଟ ଦେଖୁନ୍, ଇଟାକେ ଗୋଲ୍ଡେନ ୟେଲୋ କହେମା କି ମଷ୍ଟର୍ଡ ୟେଲୋ କହେମା? Mustard yellow. Mustard yellow, ବହୁତ ବଢ଼ିଆ। ଧଡ଼ିଟା ତ ଦେଖବା ଲାଗି ଲାଗୁଛେ ରୟାଲ ବ୍ଲୁ ହେ। ରୟାଲ। Royal blue. ଠିକ୍। ଦେଖୁନ୍, ମୁହୁର ବାନ୍ଧ, ପୁରାପୁରି ପାଟ ଶାଢ଼ୀ ଲେଖେ ଥୁଇ ହେଉଛେ, ଆପଣମାନେ ଦେଖି ପାରୁଛନ୍। ପୁରା ପାଟ ଶାଢ଼ୀ ଆପଣମାନେ ବଲବେ, ବାକି ପାଟ ଶାଢ଼ୀ ନୁହେଁ, ପିଓର ସୂତା ଏ। ଦେଖୁନ୍, କାମ କେନ୍ତା ହେଇଛେ, ଦେଖି ପାରୁଛନ୍। ଆର୍ ଇଟା ଆମକୁ ପୁରା ଲାଷ୍ଟ କେତେ ପଡ଼ବା? 6000, ସେମ୍। 6000 ଟଙ୍କା। ଠିକ୍। ଆରେ ୱାହ, ଦେଖୁନ୍, ନାନୀ, ବହେନ ଘରେ ଆର୍ ଗୁଟେ କଲେକ୍ସନ୍ ଦେଖୁଛନ୍ ବ୍ଲୁ ଉପରେ। ଆର୍ ଦିହି ସାରା ତ ଟେରାକୋଟା ପୁରା ବିଛେଇ ହେଇଛନ୍, ଛାଇ ହେଇଛନ୍, ଯାହିଁ ଦେଖବେ ଟେରାକୋଟା, ଟେରାକୋଟା। ଇ ଟେରାକୋଟା କାଣା ଉଲ୍ଟା ଡିଜାଇନ ହେଇଛେ କେଁ? ଓହୋ ହୋ, ଉଲ୍ଟା। ଆଚ୍ଛା, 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 ଦେଖୁନ୍। ଆରେ ୱାହ, ମା, ବାପା, ଭାଇ, ଭଉଣୀ ସବୁ ସାଙ୍ଗେ ଅଛନ୍। ଠିକ୍, ବଢ଼ିଆ ଲାଗଲା, ବଢ଼ିଆ କଲେକ୍ସନ୍ ଦେଖାଲେ, ପୁରା ୟୁନିକ୍ ଏ ଆଉ ରେୟାର ଏ। ଦେଖୁନ୍, ମିଲବାଟା ମୁସ୍କିଲ ଏ, ଯେନ୍ତା ଏନ୍ତା ହିସାବେ କଲେକ୍ସନ୍ ଆନିଛନ୍। ଇଟା କେତେ ଲଗାବେ? 6000। 6000। ଦେଖୁନ୍, ଇ ସବୁ କଲେକ୍ସନ୍ ଯେତେ ଜଲଦି ହେଇପାରୁଛେ, ଆପଣମାନେ ଆସୁନ୍, ଘିନିକି ନଉନ୍, ନାଇଁ ହେଲେ କାନ୍ଥି ଦି ମୁଡ୍ ହାଫସି ହଉଥିବେ। ଆର୍ ଦେଖୁନ୍, ଆରେ ରେ ରେ ରେ, ଇଟା ଗୁଟେ ବଢ଼ିଆ କଲର୍ କମ୍ବିନେସନରେ ଶାଢ଼ୀ ହେଇଛେ। ଆରେ ୱାହ, ଟେକ୍ସଚର ଆପଣମାନେ ଧ୍ୟାନ ଦଉନ୍, କେନ୍ ହିସାବେ ହେଇଛେ। ଆରେ ୱାହ, ମୁହଁଟା ଦେଖିଦେମା, ପୁରାପୁରି ପାଟ ଶାଢ଼ୀକେ ଫୁଲ୍ ଟକ୍କର ଦଉଛେ। ଦେଖୁନ୍ ତ, ପାଟ ଶାଢ଼ୀ ଘିନବେ କାହିଁ 10,000 ଉପରେ ପଡୁଛେ, ସୂତା ଶାଢ଼ୀ ଘିନି ନଉନ୍, ପୁରା ପାଟ ଶାଢ଼ୀର ଲୁକ୍ ଦଉଛେ। ଆର୍ ଇଟା ବି ପଡ଼ବା ଆମକୁ 6000। 6000। क्या बात है! ଦେଖୁନ୍, 6000, ପୁରା ଚକଚକେଇ ଯାଉଛେ କଲେକ୍ସନ୍, ଦେଖି ପାରୁଛନ୍। ଆର୍ ଇ ସବୁଥି ବ୍ଲାଉଜ୍ ପିସ୍ ଆଏବା ନା? ସବୁଥିରେ ବ୍ଲାଉଜ ପିସ୍ ଆଏବା। ବହୁତ ବଢ଼ିଆ। ଦେଖୁନ୍ କଲେକ୍ସନ୍, ପୁରା ନୂଆ ନୂଆ କଲେକ୍ସନ୍ ଦେଖବାକେ ମିଲୁଛେ। ଦେଖୁନ୍ ତ, ମୁଇଁ ଯାହା ମାନେ ଭାବୁଛେଁ, ଆଜିର ଭିଡ଼ିଓ ଆପଣଙ୍କୁ ବହୁତ ଭଲ୍ ଲାଗୁଥିବା। ପ୍ୟାରା ସେ କମେଣ୍ଟ କରି ଜଣାଉନ୍ ଆପଣମାନେ କେନ୍ ଗାଁ ପଡ଼ା ସହରନୁ ଦେଖୁଛନ୍। ଆର୍ ଭିଡ଼ିଓ ଭଲ୍ ଲାଗୁଛେ ତ ଲାଇକ୍ କରୁନ୍, ଚ୍ୟାନେଲ୍ ଥି ନୂଆ ତ ସବସ୍କ୍ରାଇବ୍ କରୁନ୍। ବହେନକର ସବୁ ଭିଡ଼ିଓର ପହେଲା ଅପଡେଟ୍ ଆପଣମାନଙ୍କୁ ମିଲୁଥିବା। ଇଟା ପଡ଼ବା ଆମକୁ 6000। 6000 ଟଙ୍କା। ଦେଖଲେ ତ, ଭିଡ଼ିଓ ନୁହେଁ ସରେ, ଆଉ ବି ବହୁତ କଲେକ୍ସନ୍ ମାନେ ଅଛେ। ଗୁଟ୍ ଗୁଟ୍ କରି ଦେଖମା, ଚୁନ୍ ଚୁନ୍ କେ ଦେଖମା, କେନ୍ସିଟା ବାକି ନାଇଁ ଛାଡ଼ୁ। ଦେଖୁନ୍, ଇଟା ଆମର୍ ଟିହା କଲର୍ ବୋଲସନ୍ କାଏଁ ଯେ? ଟିହା କଲର୍। ଟିହା କଲର୍, ଯେନ୍ଟା କି ଟି ବ୍ଲୁ କହୁଛୁଁ। ଦେଖୁନ୍, ଲାଲ୍ କଲର୍ ସାଙ୍ଗେ ଟିହା କଲର୍ ଦେଖି ପାରୁଛନ୍, ପୁରା ହାତୀ, ମୟୂରୀ ସବୁ କାମ ହେଇଛେ। ଦେଖୁନ୍ କଲେକ୍ସନ୍ ତ ଦେଖିନେଲା, ବଡି ସାଇଡ୍ ବି ଦେଖିଦେମା। ଆର୍ ଫାଇନାଲ୍ ଦାମ ବତାବେ? 6000। 6000। ତ ମୁଇଁ ଟିକେ ତକଲିଫ ଦେବାକେ ଚାହିଁମି, ମୋର୍ ଗୁଟେ ଡିମାଣ୍ଡ ପୁରା କରି ପାରବେ? କହୁନ୍। ଗୁଟେ ଶାଢ଼ୀକେ, ମାନେ ଯେନ୍ତା ପିନ୍ଧିକିରି ଦେଖାସନ୍ ମଡେଲ୍ ହିସାବେ, ହେନ୍ତା ଦେଖି ପାରବେ? ହଁ। ଚାଲ, ଠିକ୍। ଶାଢ଼ୀକେ ପିନ୍ଧିକି ଦେଖି। ଚାଲ, ଠିକ୍ ହେ। ରାମା ଗ୍ରୀନ୍ ରେଡ୍ କଲର୍। ତ ମୁଇଁ ନିଜେ ନାଇଁ ବାଛି ବହେନ କରି ନିଜର ଚଏସ୍ ହିସାବେ ଦେଖଉଛନ୍। ଆଉ ରାମା କଲର୍ ତ ଜାନିଛନ୍, ସମସ୍ତଙ୍କର ଦିଲ୍ କି ଧଡ଼କନ୍ ହେ, ସମସ୍ତଙ୍କର ଫେଭରେଟ୍ ଚଏସ୍ ହେ। ଆର୍ ଇ ଶାଢ଼ୀ ଆପଣଙ୍କୁ କେନ୍ତା ଦିଶବା, ଆପଣମାନଙ୍କୁ ବହେନ ଘରେ ପିନ୍ଧିକିରି ଦେଖାବେ, ଆପଣମାନେ ଭଲସେ ଦେଖୁନ୍। ଦେଖୁନ୍, ଇତାର କୁଞ୍ଚ ପଡ଼ବାଟା ଇହାଦେ ଷ୍ଟାର୍ଟ ହେବା। ଦେଖୁନ୍, ଡବଲ ଧଡ଼ିରେ ଆସୁଛେ, ଲାଲ କଲର୍ ସାଙ୍ଗେ ରାମା ଗ୍ରୀନ୍ ହେଇଛେ। ଆର୍ ଦେଖୁନ୍, କୁଞ୍ଚ ପଡ଼ବାଟା ଷ୍ଟାର୍ଟ ହେଲାନ। ଶାଢ଼ୀର ଲୁକ୍ କେନ୍ତା ଆସବା, ଆପଣମାନେ ଲାଇଭ୍ ହିସାବେ ଦେଖବେ ଆଉ ଚଏସ୍ କରିପାରବେ ଆଉ ଅର୍ଡ଼ର ବି ଦେଇପାରବେ। ତ ପୁରା କୁଞ୍ଚ ପଡ଼ିଗଲା, ପୁରା ଲୁକ୍ ବାହାରିଗଲା, ଆପଣମାନେ ଦେଖିପାରୁଛନ୍। ଆରେ ୱାହ! ଦେଖୁନ୍, ବହେନ ଘରେ ତ କେନ୍ସି ସେଲିବ୍ରିଟି ନୁ କମ୍ ନାଇଁ ଲାଗବାର୍। ଆଉ ଆପଣମାନେ ଇ ଶାଢ଼ୀ ପିନ୍ଧବେ ତ ଆପଣମାନେ ବି ଗୁଟେ ସେଲିବ୍ରିଟି ନୁ କମ୍ ନାଇଁ ଲାଗନ୍। ଦେଖୁନ୍, ମୁଇଁ ଟିକେ ମୁହୁଁ କାମ ପାଖୁ ଦେଖେଇ ଦଉଛେ, ଦେଖିପାରଲେ? ଆର୍ ଇନ୍ତା ଦାମ ତ ସାଙ୍ଗେ ସାଙ୍ଗେ 10ଟା ନୁ ଅଧିକା ଅର୍ଡ଼ର ହେବା ଯେନ୍ତା। 6000। ଦେଖୁନ୍ କଲେକ୍ସନ୍। ତ ଇଟାକେ ସାଇଡ୍ କରିଦେବେ। ହଁ, ଆମେ ନେକ୍ସଟ କଲେକ୍ସନ୍ ଦେଖମା। କମ୍ ଭିଡ଼ିଓରେ ଆଜି 400ରୁ 500 କଲେକ୍ସନ୍ କଭର କରବାର ଟାର୍ଗେଟ୍ ହେ। ଦେଖୁନ୍। ବେଶୀ ରେଞ୍ଜକେ ଆସମା ଏବେ। ଆଚ୍ଛା, ଟିକେ ଉଞ୍ଚା ଦାମକେ ଯିମା। ବାକି ଘିନି ହେମା ତ? ହଁ। ଚଲ, ଠିକ୍। ଯେନ୍ତା ସମସ୍ତେ ଘିନି ପାରବେ, ହେନ୍ତା। ବଜେଟ୍ରେ ହିଁ ଅଛେ। ସମସ୍ତଙ୍କ ବଜେଟ୍ରେ ଅଛେ। ସବଟା ଧଡ଼ି। ସବଟା ଧଡ଼ି ଦେଖୁନ୍, ଧଡ଼ି ସବଟା, ଲତା, ପଦମ ଫୁଲ, ସବୁ ଡିଜାଇନ୍ ହେଇଛେ। ଦେଖମା, ଆରେ ରେ ରେ, ଦେଖୁନ୍, ମୟୂରୀ ମାନେ ପୁରା ନାଚୁଛନ୍, ଡେଗୁଛନ୍, ଖେଲୁଛନ୍, ତାର୍ ସାଙ୍ଗେ ମୟୂରୀ ମାନେ ବି ପୁରା, ନର୍ତ୍ତକୀ ମାନେ ପୁରା ତାଲେ ତାଲେ ପୁରା ନାଚୁଛନ୍। ଦେଖୁନ୍, ମୁହୁର ବାନ୍ଧ, ଆଞ୍ଚଲ ସାଇଡ୍ ଦେଖୁନ୍। ଇଟା ବି ପଡ଼ବା ଆମକୁ 7500। 7500 ଟଙ୍କା। ତ ମୁଇଁ ଯାହା ଆଶା କରୁଛେ ଆପଣମାନଙ୍କୁ ଇ ଶାଢ଼ୀ ବହୁତ ଭଲ୍ ଲାଗୁଥିବା, ଜଲ୍ଦି ଜଲ୍ଦି ଅର୍ଡ଼ର କରୁନ୍। ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ଓ ହୋ ହୋ, ଦେଖୁନ୍ କଲେକ୍ସନ୍ ଦେଖୁନ୍ ଆପଣମାନେ, ବହୁତ ସୁନ୍ଦର ଲାଗୁଛେ। ମୋର୍ ଆଁଖି ତ ଇତାର ଫଟୋ ଛପି ଗଲାନ, ମତେ ବହୁତ ବଢ଼ିଆ ଲାଗୁଛେ। ଦେଖମା ଇତାର ଇନସାଇଡ୍ ୱାର୍କ, ମାନେ ମୁହଁ ସାଇଡ୍ଟା ଦେଖୁନ୍। ଆରେ ବାହ! ବଡ଼ ବାନ୍ଧ। ବଡ଼ ବାନ୍ଧ। କାଣା ଚାଦର, କାଣା ବୋଲଛନ୍ କି? ପର୍ଦା ଡିଜାଇନ୍। ଆର୍ ଇଟା ଝୁଟିରେ କାଣା ପଡ଼ିଛେ? ଶଙ୍ଖ। ଶଙ୍ଖ। ଶଙ୍ଖ, ଶଙ୍ଖ। ବେଲେ ଛଅଟା ଧଡ଼ି ସାଙ୍ଗେ ଧଡ଼ି ସବଟା। ମୟୂର ବି ଅଛନ୍। ମୟୂର ବି ଅଛେ। ବେଲେ ଚାରଟା ଧଡ଼ି ସାଙ୍ଗେ ଧଡ଼ି ସବଟା କେତେ ଲଗାବେ? 7500। 7500 ଟଙ୍କା। ତ ଆପଣମାନେ ଭିଜିଟ୍ କରୁନ୍ ବହେନକର୍ ଘରକେ। ମାନେ ଦେଖୁନ୍, ଇ ସବୁ ତ ରନିଂ କଲେକ୍ସନ୍ ଏ, ଆପଣମାନେ ଦେଖିଛନ୍, ଜାନିଛନ୍, ଇ ସବୁ ବି ଆଭେଲେବଲ୍ ଅଛେ। ଆସୁନ୍, ଆପଣମାନେ ପରଚେସ୍ କରିପାରବେ। ତ ଦେଖୁନ୍ ଇ କଲେକ୍ସନ୍, ମେଜେଣ୍ଟା ବ୍ଲୁ, ରେଡ୍, ହ୍ୱାଇଟ୍, ନାଇଁ କେଁ? ହଁ। ଦେଖୁନ୍ କେତେ ବଢ଼ିଆ ଲାଗୁଛେ, କାମ ଦେଖିପାରୁଛନ୍। ଇଥି ତ ବହୁତ ମାନେ କଷ୍ଟଲି ପ୍ୟାଟର୍ନ ମାନେ ପଡ଼ିଛେ, ବହୁତ କଷ୍ଟଲି ପ୍ୟାଟର୍ନ ମାନେ ପଡ଼ିଛେ। ମାନେ କିଏ ଜାନେ ଘିନି ଘୁନା ହେବା କି ନାଇଁ, ଶାଢ଼ୀକେ ଭଲସେ ଦେଖମା। 7500। 7500। ଦେଖୁନ୍, ଆରାମସେ ଆପଣମାନେ ପରଚେସ୍ କରିପାରବେ। ଦେଖୁନ୍, ସମସ୍ତଙ୍କର ଲାଗି ଆଫୋର୍ଡେବଲ୍ ପ୍ରାଇସ୍ କଲେକ୍ସନ୍ ହେ। ତାର୍ ବାଦେ ବହେନ ଟିକେ ମିନିଟେ ରେଷ୍ଟ କରୁନ୍, ମୁଇଁ କିଛି ଆଉ ଟିକେ ଦେଖାବାକେ ଚାହୁଁଛେ। ଦେଖୁନ୍, ଆପଣମାନେ ଇନେ ଆସବେ ତ ପେଚୱାର୍କ ଶାଢ଼ୀ ବି ପାଇପାରବେ। ପେଚୱାର୍କ ଶାଢ଼ୀ ବି ଅନେକ ଭେରାଇଟି ଅଛେ, ଆସୁନ୍, ଆପଣଙ୍କୁ ମିଲବା। ତାର୍ ବାଦେ ଦେଖୁନ୍, ଡବା ଶାଢ଼ୀ, ସେଟା କେତେ ରହୁଛେ? 200। ଆର୍ ସେଟା କେତେ ରହେବା ପ୍ରିଣ୍ଟେଡ୍? ଏଟା ପ୍ରିଣ୍ଟେଡ୍ ଶାଢ଼ୀ 500। 550? ନାଇଁ, 500। 500 ଟଙ୍କା ତ? ଆଚ୍ଛା, ସେଟା ଡବଲ ଧଡ଼ି ରହୁଛେ ନା? ଡବଲ ଧଡ଼ିର, ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍ ସାଙ୍ଗେ? ହଁ। ଠିକ୍। ଦେଖମା ଇ କଲେକ୍ସନ୍କେ। ତ ଭିଡ଼ିଓକେ କଣ୍ଟିନ୍ୟୁ ଦେଖୁନ୍ ଆର୍ ଇ କଲେକ୍ସନ୍ ଦେଖୁନ୍। ୱାଓ, କଲେକ୍ସନ୍ ଯେନ୍ କିସମେ ହେଇଛେ, ଚଷମା ପୁରା ଖଣ ଖଣ ହେଇଯିବା, ଫାଲ୍ ଫାଲ୍ ହେଇଯିବା। ଦେଖୁନ୍, କଲେକ୍ସନ୍ ଦେଖୁନ୍, ୱାଓ, ପୁରା ଧୁଇଲ୍ ଛୁଟି ଯିବା ଆଜିର୍ କଲେକ୍ସନ୍ ଯେନ୍ତା ହେ। ଦେଖୁନ୍, ପୁରା ଭଲ୍ ଭାବେ, ପୁରା ଭଲ୍ ଭାବେ ଦେଖୁନ୍। ତ ଇତାର୍ ଦାମ୍ ନେବ ତାହେଲେ 7000? 7500। 7500। ଆର୍ ଗୁଟେ ମୋର୍ ଡିମାଣ୍ଡ ବାକି ରହିଗଲା। ହଁ। ନିଜର୍ ଷ୍ଟାଇଲ୍ରୁ ଆମର୍ ୟୁଟ୍ୟୁବ୍ ଫ୍ୟାମିଲିକୁ କହେବାକେ ପଡ଼ବା, ଲାଇକ୍, ସେୟାର, ସବସ୍କ୍ରାଇବ୍ କର ବୋଲି ନିଜର୍ ଷ୍ଟାଇଲ୍ରୁ। ଯଦି ଆମର୍ ଶାଢ଼ୀ ଆଜି କଲେକ୍ସନ୍ ମାନେ ପସନ୍ଦ ଲାଗୁଛେ, ତ ଆମର୍ ଚ୍ୟାନେଲ୍କେ, ଦାଦାଙ୍କର ଚ୍ୟାନେଲ୍କେ, ହଁ, ଲାଇକ୍, ସେୟାର ଆର୍ ସବସ୍କ୍ରାଇବ୍ ଜରୁର କରୁନ୍ କି ଆଉ ଯେତେବେଲେ ବି ଆମେ ନୂଆ ନୂଆ ଭିଡ଼ିଓ ମାନେ ଅପଡେଟ୍ କରମୁ, ଆପଣମାନଙ୍କର ପାଖେ ନୋଟିଫିକେସନଟା ଆଗ ପହଞ୍ଚିବା। ସବୁଠାରୁ ପହେଲା ପହଞ୍ଚିବା। ପହେଲା ପହଞ୍ଚିବା। କଡ଼ା ହିସାବେ କହେଲେ ପୁରା touch two heart. Next collection ଦେଖୁନ୍। ଆରେ ଭାଇ, ଜବରଦସ୍ତ କଲେକ୍ସନ୍। ଦେଖୁନ୍, ଜବରଦସ୍ତ କଲେକ୍ସନ୍। ଇଟା ମାଛ ଧଡ଼ି କି ଫୁଲ୍ ଧଡ଼ି ଏ? ଫୁଲ୍ ଧଡ଼ି। ଫୁଲ୍ ଧଡ଼ି ଏ। ତ ଟିକେ ଅଲ୍ଟ୍ରା ଜୁମ୍ କରି ଦେଖୁଛେ। 120 ସୂତାରେ ହେଇଛେ। କାଁ ବୋଇଲେ? 120, 120। 120, 120। ସବୁ। ଆରେ ବାହ, ଦେଖୁନ୍। ବୋଇତ ଡିଜାଇନ। ବୋଇତ ଡିଜାଇନ। ତ ବହେନକର୍ କହେବାର୍ ହିସାବେ ଆପଣମାନେ ବିଲକୁଲ ବି ବିଶ୍ୱାସ ନାଇଁ କରୁନ୍। ଆସୁନ୍, ଶାଢ଼ୀକେ ଦେଖୁନ୍, ଛୁନ୍, ଆପଣମାନେ ଜାନିପାରବେ। ଦେଖୁନ୍, ଆଉ ନେବେ। ତାର୍ ବାଦେ କହେବେ, ନାଇଁ କେଁ? କହେବେ କେନ୍ତା ହେଇଛେ। ହେଇଛେ କଲେକ୍ସନ ମାନେ। ଏକ ନମ୍ବର। ବାକି ମୋର୍ ହିସାବେ ତ ଯିଏ ବି ବାହାନିବେ, ତାହାକୁ 500 ଟଙ୍କା ଫାଇନ୍ ପଡ଼ବା। ଦେଖୁନ୍ କଲେକ୍ସନ, ଇଟା ପଡ଼ବା ଆମକୁ 8200। 8200 ଟଙ୍କା। ତ ମତେ ନାଇଁ ଲାଗବାର୍ ଆଜି ଇ ସବୁ କଲେକ୍ସନ ମୁଇଁ ଗୁଟେ ଭିଡ଼ିଓରେ କଭର କରି ପାରମି। ଆପଣମାନେ ଭିଜିଟ୍ କରୁନ୍, ବହୁତ ସାରା କଲେକ୍ସନ ପାଇ ପାରବେ। ଇଟା ତ 15ଟା ଧଡ଼ି ପଡ଼ିଛେ ବୋଧେ, ବାବୁ, ଆଠଟା ଧଡ଼ି ପଡ଼ିଛେ। ଆଠଟା ଧଡ଼ି ପଡ଼ିଛେ। ଆଠଟା ଧଡ଼ିରେ ଆଗରୁ ବହୁତ ଶାଢ଼ୀ ଦେଖିଛୁଁ, ହେଲେ ଇ ଶାଢ଼ୀର ଡିଜାଇନ ଆପଣମାନେ ଭଲସେ ଦେଖୁନ୍। ଯଦି ଦେଖି ନାଇଁ ପାରବାର୍, ମୁଇଁ ଆପଣଙ୍କୁ କିରି ଷ୍ଟାଇଲରେ ଦେଖାମି। ୟୁନିକ୍ କଲର, ଇତାର ଆଁଚଲ ସାଇଡ୍ ଆହୁରି ବହୁତ ହି ସୁନ୍ଦର ଅଛେ। ଏନ୍ତା ଅଛେ କେଁ? ବେଲେ କିରି ଷ୍ଟାଇଲରେ ମୁଇଁ ଆପଣଙ୍କୁ ପୁରା ସ୍ଲୋ ମୋସନରେ ଦେଖଉଛେଁ। ଦେଖୁନ୍, ପୁରା କିରି ଷ୍ଟାଇଲରେ ଦେଖିନେଲେ, ମୁହଁ ସାଇଡ୍ ଦେଖିଦେବେ, କେନ୍ତା ୟୁନିକ୍ କଲର, କେନ୍ତା ୟୁନିକ୍ ଡିଜାଇନ ଦେଖମା। ଆରେ ରେ ରେ ରେ, ଦେଖୁନ୍, ପୁରା ନୂଆ କଲେକ୍ସନ ହେ। ଆଚ୍ଛା, ଇଟା ଆମକୁ କେତେ ଲଗାବେ? 7300। 7300। ୱାଓ, ପୁରା ମାର୍କେଟ ଥି ଛାଏଲେ ବହିନ ଘରେ ଇଟା। ଦେଖୁନ୍ କଲେକ୍ସନ। ଆର୍ ଦେଖମା କେନ୍ତା ଭେରାଇଟି ମାନେ ବାହାରିବା। ଦେଖୁନ୍ ଇ ଭେରାଇଟି। ଆରେ ବାପରେ, ଡବଲ ଡବଲ ଲହରୀ ସପ୍ଟା। ଦେଖୁନ୍, ଆପଣମାନେ ଲହରୀ ସପ୍ଟା କହୁନ୍ କି ପର୍ବତୀ ସପ୍ଟା କହୁନ୍, ଯେନ୍ଟା କହେଲେ ବି ଚଲବା, ବାକି ଲହରୀ ସପ୍ଟା କହୁଛନ୍। ରାମା ଗ୍ରୀନ୍ ଆଉ ବ୍ଲୁ କଲର କମ୍ବିନେସନରେ ଆସୁଛେ, ଆଉ ଇଟା ପରଫେକ୍ଟ ମ୍ୟାଚ୍ ହେସି। ଦେଖୁନ୍, ଇ ଦୁହି କଲର ଯୋଡ଼ି ମାନେ ବହୁତ ବଢ଼ିଆ ରହେସି। ଦେଖୁନ୍, ନାନୀ, ବହେନ, ମା, ମାଉସୀ, ବାଇ ଯିଏ ବି ପିନ୍ଧୁନ୍, ପୁରା ପରୀ ଲେଖେ ଲାଗବେ, ସ୍ୱର୍ଗ ପରୀ ଲେଖେ ଲାଗବେ। ଦେଖଲେ ମୁହଁ ସାଇଡ୍, ବଡି ସାଇଡ୍ ଆର୍ ଥରେ ଦେଖିଦେବେ, ପୁରା ଭଲସେ ଦେଖମା। ଗୁଟେ ଗୁଟେ ସୂତାର ଡିଜାଇନ ମୁଇଁ ଆପଣଙ୍କୁ ପାଖୁ ଦେଖଉଛେଁ। ଦେଖୁନ୍, କେନ୍ ସୂତା କେନ୍ ବାଟେ ଯାଇଛେ, ଆପଣମାନେ ଜାନି ପାରବେ। କେତେ ସଫା ସଫା କାମ ହେଇଛେ, ଦେଖି ପାରୁଛନ୍। ଆର୍ ପୁରା ପୁରି କଟ୍ ପ୍ରାଇସ୍ ବତ। 9500। 9500 ଟଙ୍କା। ଦେଖଲା, ଆର୍ କେତେଟା କଲେକ୍ସନ ଦେଖମା, ତାର ବାଦେ ଭିଡ଼ିଓକେ ଆମେ ୱେଟ୍ କର୍ମା। ଦେଖୁନ୍, ଆରେ ରେ ରେ, ମିଲନ ସପ୍ଟା, ୟୁନିକ୍ କଲେକ୍ସନ। ଇଟା ଗୁଟେ କାଏଁ ପତର୍ କିଏ ଜାନେ, ମୋର୍ ଦିମାଗରେ ନାଇଁ ଢୁକବାର୍। ପାନ୍ ପତର୍। ପାନ୍ ପତର୍ ରେ। ଆରେ ବାହ, ଦେଖୁନ୍, ପାନ୍ ପତର୍ କଲେକ୍ସନ ଦେଖୁନ୍। ଆପଣମାନେ ପାନ୍ ଖାଉଥିବେ ବେଲେ ଜାନୁଥିବେ ଇନ୍ତା ଡିଜାଇନ, ନାହେଲେ ଆପଣଙ୍କ ଦିମାଗରେ ବି ନାଇଁ ଢୁକେ। ଦେଖୁନ୍, ମିଲନ ସପ୍ଟାରେ ଆପଣଙ୍କୁ ଧଡ଼ିରେ ଏନ୍ତା ବାନ୍ଧ ମଧ୍ୟେ କାମ ମିଲୁଛେ। ଆର୍ କି ଜାନେ, ମତେ ତ ଡର ଲାଗଲାନ। 900। କେତେ? ବେଶୀ ନାଇଁ ନ, ସବେ ଆରାମ ସେ ନେଇ ପାରବେ। 8900। 8900 ଟଙ୍କା। ଆଉ ବି ଗୁଟେ କଲର ଆସବା। ଆଚ୍ଛା, ସେମ୍ ଇ ଡିଜାଇନ ଉପରେ? ସେମ୍ ଏ ଡିଜାଇନ। ଆରେ ରେ ରେ, ମତେ ତ ମୁଇଁ ତ ଇଟା କାଁ ବୋଲସି ଯେ ବ୍ଲୁ କଲର ଦେଖଲା ପରେ ଇ କଲର ଦେଖୁଛେ, ମୁଇଁ କନଫ୍ୟୁଜରେ ପଡ଼ିଗଲି। ସେଇ ସମାନ ଦାମରେ? ସେଇ ସମାନ ଦାମ। ତ ଆପଣମାନେ ଜଲ୍ଦି ଜଲ୍ଦି ମାନେ କ୍ଲିୟର ହଉନ୍ ଆପଣଙ୍କୁ କେନ୍ କଲେକ୍ସନ ଭଲ୍ ଲାଗୁଛେ। ଆର୍ ଗୁଟେ ଦେଖୁନ୍, ଆରେ ରେ ରେ, କଲେକ୍ସନ ଦେଖୁନ୍, ପୁରାପୁରି ପିନ୍ଧିକିରି ବାହାରି ନେଇଛନ୍, ପାପା କି ପରୀ ଲେଖେ ବାହାରିବେ। ଦେଖୁନ୍, ପୁରା ପାପା କି ପରୀ ଲେଖେ ବାହାରିବେ। ବହୁତ ୟୁନିକ୍ ହେଇଛେ। ପୁରାପୁରି ଏକ ନମ୍ବର କାମ ହେଇଛେ। କେନ୍ ବୁନକର ଆଜ୍ଞା ବୁନିଛନ୍ ତାହାକୁ ମୋର୍ ହ୍ୟାଟ୍ସ ଅଫ୍, ସେଲ୍ୟୁଟ୍ ହେ। ଦେଖୁନ୍, ତାଙ୍କର ବି ମେନ୍ କ୍ରେଡିଟ୍ ରହୁଛେ ଇ ଶାଢ଼ୀ ଉପରେ। ବହୁତ ମେହନତ କଲା ପରେ ଡିଜାଇନଟେ ଦେଇଛନ୍। ଦେଖୁନ୍, ମୋର୍ ହିସାବେ ତ 8 ଦିନରୁ କମ୍ ନାଇଁ ଲାଗୁଥିବା ଇ ଗୁଟେ ଶାଢ଼ୀ ବୁନବାକେ, ଯେନ୍ ହିସାବେ କାମ ହେଇଛେ। 15,000। 9000। 9000। ଦେଖୁନ୍ କଲେକ୍ସନ୍। ଆର୍ ଦେଖମା, ଆରେ ଭାଇ, ପିଙ୍କ କଲର କାହାର କାହାର ଫେଭରେଟ୍ ନୁହେଁ, ସେମାନେ ଜଲ୍ଦି ଜଲ୍ଦି କମେଣ୍ଟ କରୁନ୍। ବହେନଙ୍କର ତ ଫେଭରେଟ୍ କଲର ପିଙ୍କ ହେ ନି? ଦେଖୁନ୍, ତ ପିଙ୍କ କଲର କାହାର କାହାର ଫେଭରେଟ୍ ନୁହେଁ, ଜଲ୍ଦି ଜଲ୍ଦି କମେଣ୍ଟ କରୁନ୍। ଦେଖୁନ୍, ଧଡ଼ି ବାନ୍ଧ ମଧ୍ୟେ ମିଲନ ସପ୍ଟା ପଡ଼ିଛେ। ଆର୍ ଦେଖୁନ୍, ପୁରା ୟୁନିକ୍ ୱାର୍କ କଲେକ୍ସନ୍ ଦେଖୁନ୍। ଆର୍ ଇତାର କାଣା କହେମି, କ୍ୱାଲିଟି ପୁରା ଫାଇନ୍ ସୂତାର ହେଇଛେ। ଇଟା ମୟୂରୀ ହେ? ମୟୂରୀ। ଆଚ୍ଛା, ଆଚ୍ଛା। ତ ପୁରା ଡେବ୍ରିଗଡ଼ର ମଜୁରକେ ଥୁଇ ନେଇଛନ୍, ପୁରା ଜିଲ୍ଲା ମଜୁର ହେ। ଆର୍ ଦେଖୁନ୍, ପୁରା କାମ ଦେଖି ପାରୁଛନ୍। ଏ ତେରିକା ଦେଖୁନ୍, ପୁରା ରାତିର୍ ଭୋକ୍ ସୋସ୍ ଝୁମରା ମେଟି ଯିବା। ତ ଆର୍ ଗୁଡ଼ାଦୁ କଲେକ୍ସନ୍ ଦେଖାବେ। କଲେକ୍ସନ୍ ତ ବହିନ ଘରେ ଯେନ୍ ହିସାବେ ଦେଖଉଛନ୍, ଇଟା ଲାଷ୍ଟ କଲେକ୍ସନ୍। ଦେଖୁନ୍, ବହିନ ଘରେ ଯେନ୍ ହିସାବେ କଲେକ୍ସନ୍ ଦେଖଉଛନ୍, ଆପଣମାନେ ଡେକଚେ ଭାତ ଖାଇଯିବେ ତ ପେଟ୍ ପୁରି ଯିବା, ହେଲେ ନା, ବହିନକର କଲେକ୍ସନ୍ ଦେଖଲେ ପେଟ୍ ନାଇଁ ପୁରେ। ଦେଖୁନ୍, ଡେକଚେ ଭାତ ଖାଇବେ ପେଟ୍ ପୁରି ଯିବା, ବହିନକର କଲେକ୍ସନ୍ ଦେଖବେ ପେଟ୍ ନାଇଁ ପୁରେ। ବଡିଟା ଦେଖଲା ଆର୍ ମୁହଁଟା ଦେଖାବା। ଏ ଦେଖମା ଟିକେ, ଆଉ ଟିକେ ପାଖି ଏନ୍ତା ବଢ଼େଇ ଦେବେ। ଦେଖୁନ୍ କାମ ଦେଖୁନ୍ ଆପଣମାନେ। ଇଟା କେତେ ତକ୍ ଆମକୁ ପଡ଼ିଯିବା? 10,000। 10,000 ଟଙ୍କା। ତ ଆଜିର ଭିଡ଼ିଓକେ ମୁଇଁ ଇନେ କ୍ୱିଟ୍ କରୁଛେଁ। I Hope ଆଜିର ଭିଡ଼ିଓ ଆପଣଙ୍କୁ ବହୁତ ଭଲ୍ ଲାଗିଥିବା। ବହୁତ ବଢ଼ିଆ ବଢ଼ିଆ କଲେକ୍ସନ୍ ଦେଖିଛନ୍ ଆଉ ଦାମ ବି ପୁରା ରିଜନେବଲ୍ ବତେଇଛନ୍। ପହେଲା ଭିଡିଓ ଏ, ମୋର୍ ସାଙ୍ଗେ ପହେଲା କାମ କରି କେନ୍ତା ଲାଗୁଛେ? ବହୁତ ହି ବଢ଼ିଆ ଲାଗଲା ଦାଦା, ଏତ୍କି ଫନି, ବହୁତ ହି ବଢ଼ିଆ ଲାଗଲା ଭିଡିଓ, ବିଲକୁଲ ବି ନର୍ଭସ ନାଇଁ। Thank you so much. ମୁଇଁ ଭାବୁଥିଲି ଟିକେ ନର୍ଭସ ହେବେ, ବଟ୍ ନର୍ଭସ ବିଲକୁଲ ବି ନାଇଁ ହେଇ। ତ କାଣା ମେସେଜ ଦେବାକେ ଚାହୁଁଛନ୍ ଆମର 50K plus YouTube ଫ୍ୟାମିଲିକୁ? ସବକୁ ଏଇଟା ମେସେଜ ଦେବାର୍ ଲାଗି ଚାହୁଁଛେ, ଯଦି ଆଜିର ଆମର କଲେକ୍ସନ ମାନେ ଭଲ୍ ଲାଗଲା, ତ ଆପଣ ମାନେ ଆମର ଘରକେ ବି ଭିଜିଟ କରିପାରବେ, ଅନଲାଇନ ଚାହିଁଲେ ଆପଣ ଅନଲାଇନ ବି ମଗେଇ ପାରବେ। ବହୁତ ବଢ଼ିଆ। ତ ଆଉ ଦେରି ନାଇଁ କରୁନ୍, ଜଲ୍ଦି ଜଲ୍ଦି ଆସୁନ୍। ସମ୍ବଲପୁରର ଫେମସ୍ ପଡ଼ା ଏ, କୁଷ୍ଟା ପଡ଼ା ଏ। ତ ରହିଲି, ଭିଡିଓକେ ଏଣ୍ଡ କରୁଛେଁ। ତ କାଁ କହେସି ଯେ ଲାଷ୍ଟ କର୍ମା, ଏଣ୍ଡ କର୍ମା। ଏକ, ଦୁଇ, ତିନ୍, ଜୁହାର, ନମସ୍କାର, ବାଏ ବାଏ।